ତ ଫ୍ରେଣ୍ଡ ମାନେ, ଟାଇମ୍ ହେଇଛେ ଏଇଟା 5:50, ଆଉ ଏଇଟା ମୁଇଁ ବାହାରେ ଟିକେ ଚାଲୁଛେଁ ଇଭିନିଂରେ। ଆଉ କପଡ଼ା ସିଲଉଥିଲି ମୋର୍, ଆଉ କପଡ଼ା ସିଲେଇ ସାଇଲି, ଆଉ ବନ୍ଧା ଯତ୍ରା ଟିକେ କରିଦେଲି ଘର୍ ଦୁଆର୍, ଆଉ ଫ୍ରେଶ୍ ହେଇଗଲି, ଆଉ ଟିକେ ଚଲାବୁଲା କରୁଛେଁ। ସବୁବେଲେ ଘରେ ଥିଲେ ନି ହୁଏ, ଚଲାବୁଲା ଟିକେ କଲେ ମାନେ ଦେହେ ଲାଗି ଭଲ୍ ଏ। ତ ବାବୁ ଛୁଆ ଆଉ ତାର୍ ବାପା ଘରେ ଯାଇଛନ୍ ଗ୍ୟାସ୍ ଭରି, ତ ଗ୍ୟାସ୍ ଆନିକେ ଯାଇଛନ୍ ନଏଡ଼ାକେ। ତ ଆସ୍ଲେ ଫେର୍ ରନ୍ଧାବଢ଼ା କର୍ମା। କାଏଁ ତୁନ୍ ରାନ୍ଧବି ଯେ ମୁଇଁ ଆପଣଙ୍କୁ ସେୟାର କରବି। ତାର୍ ବାପା କହେଲେ ଅଣ୍ଡା ଅଛେ, ଅଣ୍ଡା ରାନ୍ଧ ବୋଲି, ତ ମୁଇଁ ଅଣ୍ଡା ରାନ୍ଧବି। ତ ଫ୍ରେଣ୍ଡ ମାନେ, ଦେଖୁନ୍, ଇଟା ମାନେ ଆମର୍ ଘରଟା ନା ଜମି, ମାନେ ଚାରିଆଡ଼େ ଜମି ଅଛେ, ତ ସେଠାନେ ଘର୍ ଅଛେ। ତ ଜମି ମାନେ ଦେଖୁନ୍, ଖେତ୍ କେନ୍ତା ଧାନ୍ ମାନେ ମରିଗଲାନ ଯେ, ମାନେ ପାଏନ୍ ନି କିନି, ପାଏନ୍ ନିନ, ଅଟିଗଲାନ, ନଦୀ ପାଏନ୍ ନିନ ବେଲେ ଇଟା ମରିଗଲାନ ଧାନ୍ ମାନେ। ଦେଖୁନ୍ କେନ୍ତା ହେଇଛେ। ଲିଫ୍ଟ ପଏଣ୍ଟ ଅଛେ ନା, ଲିଫ୍ଟରେ ଚାଷ୍ କରସନ୍ ଇଟା ଖରା ମାସେ। ତ ଇଟା ଦେଖୁନ୍, ଧାନ୍ ମାନେ କେନ୍ତା ମରିଗଲାନ ଯେ, ମାନେ ଫସଲ୍ ପୁରା ଏସୁର୍ କ୍ଷତି ଏ ଇଟା। ଦେଖୁନ୍, ଦେଖୁନ୍। ଧାନ୍ ମାନେ ମରି ଯାଉଛେ। କେନ୍ତା ମରି ଯାଇଛେ ଦେଖୁନ୍। ଆଉ ଇଟା ନା ଆମର୍ ଖେତ୍ ଏ, ଦେଖୁନ୍। ଏଟା ଆମର୍ ଖେତ୍ ଏ, ଆମର୍ ଖେତ୍ ବି ଧାନ୍ ମରିଗଲାନ। ଆଉ ବାବୁ ଛୁଆ ଆଉ ତାର୍ ବାପା ଘରେ ପହଞ୍ଚି ଗଲେନ, ଦେଖୁନ୍ ଆସୁଛନ୍। ଦେଖୁନ୍ ଆମର୍ ବାବୁ ଛୁଆକେ କେନ୍ତା ବସିଛେ ଯେ। ହାଏ କରିଦେ ତ ବେଟା। ଟି, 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 ବାବୁ ବଜଉଛେ। କାହିଁ ଯାଇଥିଲ ବେଟା? କାହିଁ ଯାଇଥିଲ କହିଦିଅ। ବୁଲି। କାହିଁ ଯାଇଥିଲ? କେନ୍‌କେ ଯାଇଥିଲ? ଟ୍ରାକ୍ଟର ଘିନି ଯିମା। କାଲକେ ଯିମା, କାଲକେ। ହେନ୍ତା ନି କହ ବେଟା। ଟ୍ରାକ୍ଟର ଘିନବ? ଆଉ କାଏଁ ମାମ୍ ଘିନଲ? ଦେଖେଇ ଦିଅ, ଦେଖେଇ ଦିଅ। ଦେଖୁ, କାଏଁ ମାମ୍ ଘିନଲ ବେଟା? ଧର। ଟ୍ରାକ୍ଟର ଘିନି ଯିମା ବୋଲଛେ। ହଁ, ଦେଖେଇ ପକାଲା। କେନ୍ ଲଡ଼ା ନାଇଁ? ହଁ। ରନ୍ଧ କଲା କି? ନାଇଁ, ଘରେ ବସିବି ବୋଲୁଥିଲେ। ପାଇଲ ଗ୍ୟାସ୍ କି କେନ୍ତା? କେନେ ଚଲାବୁ? କାଣା ଗୁଟେ ଆବାଜ ହଉଛେ ବେଟା? କାଣା ଆବାଜ ହଉଛେ? ଗାଲି ନି, ଉପରେ, ଉପରେ କାଣା ଆବାଜ ହଉଛେ? ପାପ କର କହେସନ୍, ପାପ କର କହେସନ୍। ହାଏ କରିଦେ, ଫ୍ରେଣ୍ଡ ମାନକେ ହାଏ କରିଦେ ତ ବେଟା। ହାଏ କରିଦେ। ହାଏ। କେନ୍ ଟ୍ରାକ୍ଟର ଅଛେ? ଖୁବ୍ ଦୂର ଅଛେ ଗୋ ବେଟା, ଆମେ ନି ଯାଉଁ। କେନ୍ତା ଗରମ ଲାଗୁଛେ ଦେଖୁନ୍, ପୁରା ଝାଲ ବାହାରି ଯାଉଛେ। ସନ୍ଧ୍ୟା ହେଇଗଲାନ, ଫିର୍ ଭି ଝାଲ ବାହାରି ଯାଉଛେ। ଏଟା ଗ୍ୟାସ୍ ଭରି କରି ଆନଲେ ତା ବାପା। କେତେ ଟଙ୍କା ନେଲା? 950। 950, ବଢ଼ି ଯାଇଛେ। ଷ୍ଟାର୍ଟ କରିଦେଲା। ଦେଖୁନ୍, ତାର୍ ଆଉ କିଛି କାମ ବୁତା ନାଇନ, ଖାଲି ଖେଲନା ବେଟା, ଗାଡ଼ି ମଟର ଖେଲ ଖାଲି। ବନ୍ଦ ହେଇଗଲା? କେନ୍ଟା ବେଟା? ଆର୍ ସେ ଦାଦା ନି ଆସଲେ ବେଟା ଖେଲିକେ କେନ୍ତା? ସେ ଦାଦା କେନ୍ତା ଖେଲିକେ ନି ଆସଲେ? ବାବୁ ଛୁଆ ଗାଡ଼ି ମାନେ ସାଇକେଲ ଘିନି ଦେଇଛୁଁ, ବାକି କିନି ସେ ଚଲେଇ ନୁହେଁ ଜାନେ, ହେନ୍ତା ହାତେ ଧରି କରି ଚଲାସି। ସାଇକେଲ କହିଦ ବେଟା, ସାଇକେଲ। ଏଟା ସାଇକେଲ କହି ଦେଖ ତ। ମୁଇଁ ଏବେ ଅଣ୍ଡା ରାନ୍ଧବି, ଆଉ ଏଇଟା କଢ଼େଇରେ ତେଲ୍ ଗରମ କରିଦେଇଥିଲି, ଆଉ ଅଣ୍ଡାକେ ଏଇଟା ଫ୍ରାଏ କରୁଛେଁ। ଏଟା ସରସୋ ଯୁଡ଼େ ଦେଇ ଦଉଛେଁ। ତାପରେ ପିଆଜ କାଟି କରି ରଖିଥିଲି, ପିଆଜକେ ଫ୍ରାଏ କରିଦେବି। ପିଆଜ ଫ୍ରାଏ ହେଇ ସାରଲା ପରେ ମୁଇଁ ମସଲା ପିସି କରି ରଖିଥିଲି, ତ ଏଥି ମୁଇଁ ହଲ୍ଦି ବି ମିଶେଇ ଦେଇଛେଁ ମସଲାଥି। ତ ମସଲାକେ ଫ୍ରାଏ କରିଦଉଛେଁ। ଆଉ ମସଲାରେ କିନି ଆମେ ମର୍ଚି ନି ଦଉଁ, କାଁଜେ ବେଲେ ବାବୁ ଛୁଆ ଖାଏନି ତୁନ୍, ତ ତାର୍ଟା ବାଢ଼ି କରି ରଖିଦେଛେଁ। ତାର୍ ପରେ ମିର୍ଚା ଦେସି ମୁଇଁ ପାଉଡ଼ର ଟିକେ, ପାଉଡ଼ର ହଉ କି ବାଟଲାଟା ହଉ। ଆଉ ଏଇଟା ଟମାଟରକେ ଦେଇଦେଲି ଏଇଟା। ଏଇଟା ମୁଇଁ ଦୁଇଟା ଟମାଟର କାଟିଛେଁ। ଆଉ ଏଇଟା ବାବୁ ବସିଥିଲା ହେଟା ସ୍ଲାବରେ ଆଉ ଖେଲୁଥିଲା। ତ ହେଇଗଲା ଆମର୍ ଅଣ୍ଡା ତୁନ୍। ତ ଫ୍ରେଣ୍ଡ ମାନେ, ଏବେ ଏଇଟା ଆମେ ଖାଇ ପିଇ କରି ଏଇଟା ଟିକେ ବାହାରେ ଚଲାବୁଲା କରୁଛୁଁ, 10-15 ମିନିଟ୍ ଚାଲସୁଁ। ତ ଭିଡିଓଟା ଏତ୍କି ଯାକର୍ ଥିଲା। ତ ଭିଡିଓଟା ପସନ୍ଦ ଲାଗ୍ବା ହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ଲାଗି ଭୁଲବେନି। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ, ରହୁଛେଁ, ବାଏ ବାଏ। କହ, ତୁମେ କିଛି କହ। ହେଲା, ବାଏ କରିଲୁ।